ଜୟ ଶ୍ରୀ କୃଷ୍ଣା, ରାଧେ ରାଧେ। ହାଏ ଗାଇସ୍, ତମେ ମାନେ ଭଲ୍ ଥିବ ଆର୍ ମୁଇଁ ବି ଭଲ୍ ଅଛେଁ। ଆରୁ ମୁଇଁ ଆଶା କରୁଛେଁ ଯେ ତମେ ମାନେ ମୋର୍ ଭିଡିଓକେ ଏନ୍ତା ସବୁବେଲେ ସବସ୍କ୍ରାଇବ୍, ଲାଇକ୍ ଟେ କରୁଥିବ, ସେୟାର କରୁଥିବ। ଏଛେନ୍ ବର୍ତ୍ତମାନ ଆମେ ଦେଖମା ଏଛେନ୍ ହାଇଦ୍ରାବାଦର ସିନ୍। ଦେଖୁଛ ଖରା କେନ୍ ତୁଡ଼େ ଯେନ୍ ତୁଡ଼େ ଖରା କରୁଛେ ଯେ ଦିମାଗ ଖରାପ ଏ। ଯେନ୍ ଖରା, ବାବା ବାବା, ଓଡ଼ିଶାରେ କେନ୍ତା ଖରା ହଉଛେ ଯେ କମେଣ୍ଟରେ ଟିକେ କହେବ। ଆର୍ ଇଟା ଦେଖ, ଆମର୍ ରିଙ୍ଗବାଲା ଭାଇ ଇଟା ପାଏନ୍ ଦଉଛନ୍। ବର୍ତ୍ତମାନ ପାଏନ୍ ଟିକେ ଫ୍ଲୋ ବାହାରିଛେ, ସବୁବେଲେ ନାଇଁ ବାହାରିଛେ ବୋଲିକରି। ଏଛେନ୍ ବର୍ତ୍ତମାନ ବେଶୀ ପାଏନ୍ ବାହାରିଛେ ଆଉ ସମସ୍ତେ ଇଟା ଆମେ ଏନ୍ତା କରି ପାଏନ୍ ଛିନ୍ସୁ ଇନ। ଆମର୍ ଭାଟିରେ ମାନେ ପାଏନ୍ ଛିନି ଆଏସନ୍, ଅଲଗା ଭାଟିରେ ପାଖେ ପାଖେ ଦୁଇଟା ଭାଟି ଅଛେ। ସେମାନଙ୍କର୍ ଲୋକ୍ ଆମର୍ ଲୋକ୍ ବେଶୀ ମିଲାମିଶାରେ ବି ଚଲସୁଁ ଆର୍ ସାଙ୍ଗେ କାରବାଇ ବି କରସୁଁ। ସେମାନଙ୍କର୍ ନ ଟିକେ ବୋର୍ ପାଏନ୍ କେନ୍ ଟିକେ ସର୍ଟ ଅଛେ, ଆମର୍ ନିକେ ଆନି ଆଏସନ୍ ଆର୍ ପାଏନ୍ କେନ୍ ନେସନ୍। ଦେଖ, ମା ବୁଆନ୍ ମାନେ ବି ନଉଛନ୍। ଆମର୍ ରିଙ୍ଗବାଲା ଇଟା ଖାଡ଼ା ଉଠିଛନ୍, ଦେଖି ପାରୁଥିବ। ଆଉ ଛୁଆ ଟିକେ କେନ୍ତା ପାଏନ୍ ଇଟା ଭରୁଛେ, ଆରୁ ଇଟା ତାର୍ ବାପା ଇଟା ଦେଖେଇ ଦଉଛନ୍, ପାଇପ୍ ଥି ଭରୁଛନ୍। ଆରୁ ସେମାନେ ନେଇକରି ଯିବେ, ଆରାମସେ ରନ୍ଧା ବଢ଼ା କାର୍ଯ୍ୟକ୍ରମ ଖାଏସନ୍। ଇଟା ଦେଖି ପାରୁଥିବ, ଆମର୍ ଭାଟିରେ ଇଟା ଆଜି ଢବା ଡଲା ଚାଲିଛେ ଆର୍ ସମସ୍ତେ ଭୁଷା ବହୁଛନ୍। ଆରୁ ଉପରେ ବି ଦେଖୁଛ, ଇଟା ମକରଦମ ମାନେ ଭୁଷା ଡାଲୁଛନ୍, ତାରପରେ ମାଏଟ୍ ଡାଲବେ। ଆର୍ ଇଟା ଇ ଭାଟିଟେ କମ୍ପ୍ଲିଟ୍ ହେଇଗଲା। ଆର୍ ମିଠା ସିଠା ବି ଏଥି ଖାଏଲେ, ମିଠା ସିଠା 50 ଲେଖା ଭୁତି ବି ମିଲଲା। ଭୁତି ବେଲେ ଭୁଜି ହୋ, ଭୁଜି ଖାଏବେ ସେଟା। ଆର୍ ଇଆଡ଼କେ ଗୁଟେ ଭାଟି ଯେନ୍ ଆମର୍ ସାଇଡ୍ ଭାଟିରେ ଅଛେ, ସେମାନଙ୍କରଟା କାଲକେ କମ୍ପ୍ଲିଟ୍ ହେବା। ସେମାନଙ୍କରଟା ବି ସବୁ କିଛି ରେଡି ହେଲାନ, କାଲକେ ଜଲାବେ। ଆର୍ ଆମରଟା ପରଦିନ ଏକା ଜଲେଇ ଦେଇ ସାରଲେନ ଏଇଟା ଭାଟିଟାକେ। ଆର୍ ଇଆଡ଼ର ଭାଟି ଲୋକ୍ କାଲକେ ଯେନ୍ଟା ଜଲାବେ। ଆର୍ ଇଥି ଆମର୍ ଇଥି 35ଟା ଲେବର୍ ଅଛନ୍, ଆର୍ ସେମାନଙ୍କର ତ 25ଟା ଲେବର୍ ଅଛନ୍। ଦେଖି ପାରୁଥିବ, ଏଇଟା ଇନେ ଆମର୍ ପାଖେ ତାକର୍ ଭାଟି ଅଛେ। ଏଇଟା ଦେଖ, ତାକର୍ଟା ବି କମ୍ପ୍ଲିଟ୍ ହେଇଯିବାନ, ଖାଲି ଖନି ଧରବାର୍ ଅଛେ ସାଇଡ୍କେ ଆର୍ ସିଢ଼ି ମୁଜବାର ଅଛେ। ଆରୁ ଇ ଆଡ଼କେ ଯେନ୍ଟା ଆମର୍ ଭାଟି ଅଛେ, ଏନ୍ତା କରି ଇଟା ଆମର୍ ଇଟା ତାକର୍ ଗୁଡ୍ସି ମାନେ ଇ ସାଇଡ୍କେ ଅଛେ, ଇଟା ତାକର୍ ଭାଟି ଏ ପାଛଲାଟା, ଇ ଟ୍ରାକ୍ଟର ଆମର୍ଟା, ଇ ଆଡ଼କେ ଆମର୍ ଅଛେ। ଇଟା ହଉଛେ ବାର୍ଡର, ସେ ଭାଟିରେ ଆମର୍ ଭାଟିରେ ବାର୍ଡର। ଇଟା ହଉଛନ୍ ଆମର୍ ମକରଦମ, ସେକେଣ୍ଡ ମକରଦମ। ଆର୍ ଇଟା ଆମେ ମାନେ ଇଟ୍ ଖାଲି କରୁଛୁଁ, କେରେନ୍ରେ ଯେନ୍ ମାରଲା ଇଟ୍କେ ଖାଲି କରୁଛୁଁ। ଆର୍ ଇଟା ଦେଖୁଥିବ କେରେନ୍ ଗାଡ଼ି ଇଟା, ଇ କେରେନ୍ ଗାଡ଼ି ଆନସି ଆର୍ ଏଥିକିନି ଆମେ ଖାଲି କରସୁଁ। ଆର୍ ଯଦି ଭିଡିଓ ଭଲ୍ ଲାଗଲେ ଲାଇକ୍ ଟେ, ସବସ୍କ୍ରାଇବ୍ ଟେ କରବ। ବାଏ।